ଆଜିର୍ ଦିନଟା କେନ୍ତା ଗଲା ଦେଖୁନ୍। ସୁଜିଟା ଆମେ କଲେଜ ଆଇଲୁ ଆଜି। କେନ୍ସି କ୍ଲାସ୍ ବ୍ଲାସ୍ କିଛି ନାଇଁ ହୁଏ। ପଦମପୁରରେ ତ ଲୋକ ମହୋତ୍ସବ ହେବାର୍ ଲାଗି ଯାଉଛେ। ଏଇଟା ଆମର ମାଙ୍କଡ଼ ଦଲ ମାନେ ସବୁ ଜୁଗିଛନ୍। ହାଏ। ବେଲେ ଆମେ ସବୁ ସାଙ୍ଗମାନେ ଆଜି ପଲେଇ ଗଲୁ ମୀନା ବଜାର ଦେଖି। ତ ଟିକେ ବୁଲା କିନ୍ଦ୍ରା କଲୁ ସମସ୍ତେ। ଦୁଲି ଦୁଲା ତ କେନ୍ସିଟା ବି ମାନେ ସକାଲେ ନାଇଁ ଖୁଲିଥାଇ। ଫଟୋ ଫୁଟୋ ଦୁଇଟା ନେଲୁ। ଆଉ ଇ ଜାଗାଟା ଦେଖିଦେଲେ ପୁରା ମାନେ ଦିଲ୍ ଗାର୍ଡେନ ଗାର୍ଡେନ ହେଇଯାଉଥିଲା। ତ ସେନୁ ଖାନା ପିନା କଲୁ। ମୁଇଁ କେନ୍କି ଗଲି ଦେଖୁନ୍। ତ ଚୁପଚାପ ମୁଇଁ ମାମୁଁ ଘରୁ ପଲେଇ ଆଇଲି, ଲେକିନ୍ କାହାକୁ ନା କହି। ଚାଲ ସରପ୍ରାଇଜ ଦବ। ଖେଲ୍ ଲାଇଟ୍ ନାଇଁ ଜଲବାର ଯେ। ହେଁ? ଏକଲା। ସରପ୍ରାଇଜ। ମୋର୍ ମାଇ କେ ନାଇଁ କହିକିରି ମୁଇଁ ଥୁଡେ ନା ଏମି କେ। ଭଲ୍ ଲାଗଲା ସରପ୍ରାଇଜ।